ଛୁଆ ଯେନ୍ ଜନମ ହେଇଛେ, ଛୁଆରଟା 21 ଦିନ ପାଳନ କରୁଛନ୍, ହେଲା। ଆର୍ ଯଦି ଜଣେ ଯଦି ମରିଗଲା, 11 ଦିନ ପାଳନ କରୁଛନ୍। ସେଥିର୍ ଲାଗି 11 ଦିନର ପାଳନ କାଣା, ଆର୍ ଛୁଆ ଗୁଟେ ଜନମ ହେଲା ମାତ୍ରକେ 21 ଦିନ ପାଳନ କାଣା, ଆର୍ ସେଟା କିଏ, କେନ୍ ଠାନୁ ତାନୁ ଉତ୍ପତ୍ତି ହେଇଛେ, ଟିକେ କହେବେ ଗୁରୁ? ପ୍ରଣାମ। ନାଇଁ, ଯେତେବେଲେ ହେଲେ କହେବେ। ହେଥିର୍ ଲାଗି କିଛି ଆଜି ଆର୍ ନାଇଁ ଉଠୁ, ପାଏନ୍ ଛାଡ଼ି ଯିବୁ ରେ, କାଁ ପାଏନ୍ ପଡ଼ବୁ। ଜବରଦସ୍ତ ନାଇଁ କରବା, କହେବେ ଖାଲି। ବୋରିଂ ହେଇଯାଉଛନ୍ ଲୋକେ ଆଜ୍ଞା, ସେ ଫେର ସଖା, ଗୁଟେ ପିଲାଟେ କିମ୍ବା ଗୁଟେ ଝିଅଟେ ଯଦି ମାର୍ ଗର୍ଭରୁ ଜନ୍ମ ହେଇଛେ, ହଏ, ହଏ। ତ କେନ୍ତା କରି ଜନ୍ମ ହେଲା ସେ କଥା ଛାଡ଼ିଦେମା। ତ କାଁ ହେଲା ଯେ 21 ଦିନରେ ଏକୋଇଶିଆ କରାହେସି? ଆର୍ ଜଣେ ମରିଗଲେ କାଁ ହେଲା ଯେ 11 ଦିନରେ କାମ କରାହେସି? ସଖା, ଆଘ 21 ଦିନ କାଁ ହେଲା ଯେ କରାହେସି ସେଟା କହିଦେମା। ଆର୍ କାମ କଲାଟା ଦୁତିଆ ଆସିଲେ କହେମା। ସଖା, କେନ୍ତା ହେଇଛେ ଜାନିଛୁ କାଁ? କାଁ ହେଇଛେ ପିଲା? ଆରେ ନିଜର ମାତାର ଗର୍ଭୁ ପୁତ୍ର ହେଲେ ଜନ୍ମ। ଆର୍ ବାଧକ ଲାଗିବ ଆଜ୍ଞା ମଧୁସୂଲିକେ ଯେ ଜାଣ। ଗୁଟେ ପୁଅଟେ ଯଦି ଜନମ ହେଲେ ସମସ୍ତଙ୍କୁ ବାଚ ଲାଗ୍ସି। ବୋଲେ ବାଛ। ବାଛ ଲାଗ୍ସି। ମା। ତ କାହାକେ କେତେ ଦିନ ବାଚ ଲାଗ୍ସି? ହେଟା ତ ମୁଇଁ କହେମି ବୋଲଛେଁ। ତ ଅଲଗା ବଂଶରୁ ମଧୁସୂଲି ଯଦି ଆସିଥିବା, ଆର୍ ଯଦି ପ୍ରସବ କରିଥିବା, ତାହାକେ 7 ଦିନ ପର୍ଯ୍ୟନ୍ତ ବାଚକ ଲାଗ୍ସି। ହଁ, ହଁ, କହ, କହ, କହ। ସଖା, ଆରେ 7 ଦିନ ମଧୁସୂଲିକେ ବାଚ ଯେ ଲାଗିବ। ଆରେ 7 ଦିନ ହେଲେ ତାର ପାତକ ଯେ ଯିବ। ସଖା, ତୁମର ଘରେ ଯଦି ପୁଅ କିମ୍ବା ଝିଅଟେ ଜନ୍ମ ହେଇଥିବା, ହଏ, ହଏ। ତ ଅଲଗା ବଂଶରୁ ଆସିକରି ଯଦି କିଏ ଛିଁ ଦେଇଥିବା, ବାସ୍। ତ ତାହାକେ 7 ଦିନ ପର୍ଯ୍ୟନ୍ତ ଲାଗ୍ସି। 7 ଦିନ ଲାଗବା? 7 ଦିନ ପର୍ଯ୍ୟନ୍ତ। ଓ ବୁଆ, ଗାଧେଇ ଦଉଛନ୍, ମୋର୍ ପାପ୍ କଲା ବୋଲସନ୍ ଯେ। ସେଥିର୍ ଲାଗି ହେଟା 7 ଦିନର ଦିନେ ଯାଏସନ୍ ରେ ବେଟା। ଓହୋ। 7 ଦିନ ହେଲେ ଯଦି ଜଣେ ଯଦି ଗାଧି ଯିବା, ବାସ୍। ତ ଜଣେ ପ୍ରସବ ଯଦି କରିଥିବା, ତାର ବାଚକ ଯିବା। ସଖା, ତାରପରେ ଆର୍ କାହାକେ କେତେ ଦିନ ଲାଗବା? କହିଦେ। ଆଜ୍ଞା, ନିଜର ବଂଶକୁ 10 ଦିନ ଯେ ଲାଗିବ। ଆରେ ନିଜର ବଂଶକୁ 10 ଦିନ ଯେ ଲାଗିବ। ଆରେ ଇଏ ପାଣି ପିଇଲେ ତ ପାତକ ଲାଗିବ। ଆରେ ଯିଏ ପାଣି ପିଇଲେ ତ ପାତକ ଲାଗିବ। ସଖା, ତୁମର ଘରେ ଯଦି ପୁଅଟେ କିମ୍ବା ଗୋଟେ ଝିଅଟେ ଜନ୍ମ ହେଇଛେ, ତ ତୁମର ବଂଶ ସାରା 10 ଦିନ ପର୍ଯ୍ୟନ୍ତ ତାହାକୁ ପାତକ ଲାଗବା। ସତେ କାଁ ବୋ? ତ 10 ଦିନ ନି ହେବାର ତ ନିଜର ବଂଶର ପାତକ କେତେବେଲେ ବି ନାଇଁ ଛାଡ଼ି। ଆଚ୍ଛା, ଆଚ୍ଛା। ତ ସେ ବଂଶରେ 10 ଦିନ ପର୍ଯ୍ୟନ୍ତ ଆଜ୍ଞା ଯେ ପାଣି ବି ଟିକେ ଛୁଇଁ ଦେଲା କିମ୍ବା ପାଣି କି ଟିକେ ପିଇ ଦେଲା କି ତାଙ୍କର ଘରେ କିଏ ମୁଠେ ଅନ୍ନ ଯଦି ଖାଇଦେଲା, ଆଚ୍ଛା। ତାଙ୍କର ଦେବାଦେବୀ ତାହାକେ ଅଶାନ୍ତି ହେଇଯାଏ। ଅଶାନ୍ତି ହେବେ ନାଇଁ। ତ ଇଟା 10 ଦିନ ପର୍ଯ୍ୟନ୍ତ ନିଜର ବଂଶକେ ଲାଗ୍ସି। ବଂଶକେ ଲାଗବା। ତାପରେ ନିଜର ପିତାକେ କେତେ ଦିନ ଲାଗ୍ସି? ନିଜର ବୁଆକେ କେତେ ଦିନ? ଆଜ୍ଞା, ନିଜର ପିତାକୁ 12 ଦିନ ଯେ ଲାଗିବ। ଆର 12 ଦିନ ହେଲେ କାମ ବାରରେ ଯିବ। ଆର 12 ଦିନ ହେଲେ କାମ ବାରରେ ଯିବ। ସଖା, ତ ନିଜର ପିତାକେ 12 ଦିନ ପର୍ଯ୍ୟନ୍ତ ଲାଗବା ତାହାକେ। କାଏଁଥିର୍ ଲାଗି ତାର କୁମ୍ଭରେ ଯେତେବେଲେ ସେ ଜନ୍ମ କରିଛେ ଗୁଟେ ପିଲା, ତ ତାହାକେ 12 ଦିନ ପର୍ଯ୍ୟନ୍ତ ଆଜ୍ଞା ବାଦ ଲାଗ୍ସି। ସତେ କାଁ? ତ 12 ଦିନ ପର୍ଯ୍ୟନ୍ତ ନିଜର ପୁଅକେ କିମ୍ବା ନିଜର ମାଇକିନାକେ ଛାଡ଼ିକରି ସେ କାମ କବାର୍ ନାଇଁ ଯିବାର କଥା। ବାସ୍, ବାସ୍। ତ ଯଦି ବି ପଲେଇ ଗଲା, ସେ ଅଲଗା ଲୋକକେ ପାତକ ଲଗେଇ ଲଗେଇଦେବା, ଛିଆଁ ଛୁଇଁ। ସେ ପାପଟା ତାହାକେ ନିଶ୍ଚୟ ଲାଗବା। ହଏ, ହଏ। ସଖା, ଆର୍ ମାକେ ଆର୍ ସେ ଛୁଆକେ କେତେ ଦିନ ଲାଗବା? କହ ତ ରେ ବୁଆ, ଜାନସି। ସଖା, ଆଜ୍ଞା ମାତା ପୁତ୍ରକେ ଯେ ପୁଣି 21 ଦିନ। ହଁ? 21 ଦିନ ପର୍ଯ୍ୟନ୍ତ ମାକେ ଆର୍ ପୁଅକେ ପାତକ ଲାଗ୍ସି। ସତେ କା? ତ ସେ ବଂଶରେ ତାଙ୍କର ଘରେ 21 ଦିନ ପର୍ଯ୍ୟନ୍ତ କେହି ପାନି ନି ଛୁଅନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା, ଆଜ୍ଞା ମାତା ପୁତ୍ରକେ ଯେ ପୁଣି 21 ଦିନ ଆର୍ ବାଧକ ଲାଗିବ ସତେ ଶୁଣ ସୁଜ୍ଞଜନ। ଆର୍ ବାଧକ ଲାଗିବ ସତେ ଶୁଣ ସୁଜ୍ଞଜନ। ସଖା, ତ ସେଥିର୍ ଲାଗି 21 ଦିନେ ତାଙ୍କର ପାତକ ନିଶ୍ଚୟ ଛଡ଼ାବାକେ ପଡୁଛେ। ହଏ, ଏକ୍ସିଆ ଯେନ୍ କରସନ୍ କାଁ? ଏକ୍ସିଆ। ହଏ, ହଏ। କାଁଥିର୍ ଲାଗି? ହଁ। ତାର ମା ଆର୍ ତାର ପୁଅରଟା ଏକୋଇଶିଆ ସେଟା କରାହେସି। ଆଚ୍ଛା, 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 ଆଚ୍ଛା। ସଖା, 21 ଦିନ ଗଲେ ତାଙ୍କର ଗୃହରୁ, ତାଙ୍କର ବଂଶରୁ ସମସ୍ତଙ୍କୁ ବାଦ ଛାଡ଼ି ଯାଏସି। ସତେ କାଁ? ହେଲେ କାଁ କରବୁ ଜାନିଛୁ କାଁ? ମା ମାନକେ ଗୁଟେ କଥା ଆର୍ ଆଜ୍ଞା ମାନକେ ଗୁଟେ କଥା କହି ଦଉଛେଁ। କାଁ କଥା ରେ ବୁଆ? ଇଟା ଗଣେଶ କହିଥିଲେ ଗଣେଶ ପୁରାଣରେ। ହଁ, ହଁ। କାଁ ବୋଲିକିରି କହିଛନ୍? କାଁ ବୋଲି? ଆଜ୍ଞା 40 ଦିନ ଯେବେ ହୋଇବ। ହଁ, ହଁ। ଆମେ ଜାନୁଛୁ ଆଜ୍ଞା, ଜାନୁଛୁ। ଜାନୁଛ ତ ଆଜ୍ଞା, ଜାନୁଛ। ଆର୍ ଇ ପେଡ଼ା ପେଡ଼ା ଦେବାର୍ ଲାଗି ତ ଏନ୍ତା ଟାଇମ୍ ହଉଛେ। ଏ ବା, ତୁଇ ଯା ତ, ମୁଇଁ ବି କାଣା ହେଇଗନି। ସଖା, ତ କହି ଦଉଛେଁ। ହଏ, ହଏ। ତ କାଁ ବୋଲି କହି ଦଉଛେଁ? ତ ଗୁଟେ ପୁଅ କିମ୍ବା ଗୁଟେ ମାକେ, ବାସ୍। ଗୁଟେ ପୁଅକେ ଯଦି ମାର୍ ଗର୍ଭରୁ ଜନ୍ମ ହେଇଥିବା, 21 ଦିନେ ତାର ପାତକ ଛଡ଼ାବେ। ପାତକ ଛଡ଼ାବେ। ଆଜ୍ଞା 40 ଦିନ ହୋଇଲେ ପୁତ୍ରକେ ମନ୍ଦିରକେ ନେବ। 40 ଦିନ ନାଇଁ ହେବାର ତକ୍ ନିଜର ପୁତ୍ରକେ ମନ୍ଦିରକେ ନାଇଁ ନେବାର କଥା। ହଏ, ହଏ। ଇଟା ଗଣେଶ ପୁରାଣରେ ପ୍ରମାଣ ଅଛି। ସତେ କାଁ ପିଲା? ସଖା, ଆଜ୍ଞା 40 ଦିନ ହୋଇଲେ ପୁତ୍ରକେ ମନ୍ଦିରକେ ନେବ। ଆର୍ ଶିବ ପାର୍ବତୀକେ ଆଜ୍ଞା ସମର୍ପଣା କରିଦେବ। ସଖା, ତ ନିଜର ପୁତ୍ରକେ 40 ଦିନ ନାଇଁ ହେବାର ପର୍ଯ୍ୟନ୍ତ ମନ୍ଦିରକେ ନାଇଁ ନେବ। ବାସ୍, ବାସ୍। ସଖା, ଗୁଟେ ହାତେ ନାଇଁ ବାଜେ ତାଲି ରେ ସରଗ ମଲି। ତେତେଲ ପତ୍ରେ କେନ୍ ହେସି ଖଲି। ଏ ମୁଇଁ ତ ଡାକୁଅଛେ ଶ୍ରୀପତି ଗୋ, ଆସ ଆସ ମୋର୍ ଦୂତୀ। ଆରେ ମା, ଭାତ ଥିର୍ ଧରିକିରି ଆ ତ ମୁଇଁ ଭୋକେ ମରିଗନି ନଇ। ମୁଇଁ ତ ଡାକୁଅଛେ ଶ୍ରୀପତି ଗୋ, ଆସ ଆସ ମୋର୍ ଦୂତୀ। ରାଧା ଲାଗି ଧନ ଯିବା ମୋର୍ ଜୀବନ, ଯିବା ମୋର୍ ଜୀବନ, ଯିବା ମୋର୍ ଜୀବନ। ସଖା, ଏ ମୋର୍ ତ କରତି ଘେଉଛେ ଛାତି।